ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆଜକା ହଉଛେ ସଣ୍ଡେ ଦିନ, ଆମେ ବାହାରିଥିଲୁ ଆଜକା ବୁଲି ଯିବାର ଲାଗି ସମଲେଇ ମନ୍ଦିରକେ, ବାକି ଯାଇ ନି ପାରଲୁ। ମୌସମ ତ ଦେଖୁଛନ୍, ବହୁତ ଖତରନାକ ହେଇଛେ। କାଲକା ଟିକେ ଭଲ୍ ହେଇଥିଲା ମୌସମ, ତ ଆଜକା ଭାବୁଥିଲୁ ଆମେ ଯିମୁ କହିକରି, ଲେକିନ୍ ସୁବିଧା ନି ହେଲା, ତ ନି ଯାଇ। ତ ଆଜକା ସଣ୍ଡେ ଦିନ ଆମେ ଘରେ ରହିଯିମୁ, ସମସ୍ତଙ୍କୁ ତ ଛୁଟି ଦେଇ ଦେଇଛେ ମୁଇଁ। ତ ଆଜକା ଆମେ କାଣା କରୁଛୁ କାଣା ନାଇଁ, ଆପଣମାନଙ୍କର ସାଙ୍ଗେ ସେୟାର କରମୁ। ତ ଚାଲୁନ୍, ଭିଡ଼ିଓ ଥି ବନିଥାନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ବାବୁ ତାର ମନେ ମନେ ପୁରା ହୁଁ ହୁଁ ଚାଲିଛେ ତାର। କଥା ଲାଗି ତ ଟିକେ ଟିକେ ହସି ଦେ, ଟିକେ ହସି ଦେ। ତୋର କାଇତା ଲାଗି ଦେ। ମୁଇଁ ଉଠିକରି ସବୁଆଡ଼େ ଝାଡ଼ୁ ଝୁଡ଼ା ମାରି ସାରଲି। ଆଉ ଆସିକରି ମମିର ଇ ଉପର ଥାକଟାକେ ସଫା କରିଦେସି କହିଲି। ସବୁ ରୁମ୍ର ତ ସଫା ହେଇଗଲାନ, ଖାଲି ମମିରଟା ସଫା ନି ହେଇଥିଲା। ତ ଇଟା ସବୁ ବାହାର କରିଛୁଁ। ଆଉ ମୁଇଁ ଦେଖିଲି ଟାଇମ୍ 8:30 ହେଇଗଲାନ। ତ ହେଥିଲାଗି କହିଲି ଯାଏସି ବାବୁକେ ଆଘ ତେଲ୍ ତୁଲା ମାଲିସ୍ କରିଦେସି। ବାବୁ ଆଉ ତାର ବାପା ଶୁଇ ପଡ଼ିଥିଲେ, ଉଠି ନି ଥିଲେ ନ। ତ ମୁଇଁ ସବୁଆଡ଼େ ଝାଡ଼ୁ ଝୁଡ଼ା ମାରଲି ଆଉ ଦେଖିଲି ବେଲେ ମମିର ରୁମ୍କେ ସଫା କରିଦେସି କହିଲି। ବେଲେ ଉପରଟାକେ ବି ଟିକେ ସଫାସଫି କରିଦେସି କହିଲି। ଇମାନେ ଦୁହି ଜଣ ଉଠଲେ, ଦେଖିଲେ କାହିଁ ଗଲା ଭାବୁଛନ୍, ମତେ ଭାବୁଛନ୍ କି ଇମାନେ ମୁଇଁ ବାଥରୁମ୍ ଯାଇଛେଁ କହିକରି। ବାକି ମୁଇଁ ବାଥରୁମ୍ ନି ଯାଇଥିଲି, ମାନେ ବାଥରୁମ୍ ଯାଇକରି ଆସିକରି ଖୁରି ଗିନାଟାକେ ମାଜି ପକାମି ଭାବୁଥିଲି। ଲେକିନ୍ ନା ଦେଖିଲି ଝାଡ଼ୁ ଝୁଡ଼ା ଆଘ ମାରିଦେସି, ଆଉ ଆଜ୍ଞା ତ ଉଠଲେ ବାବୁକେ ଧରି ଦେସନ୍ କହିଲି। ଆଉ ତାରପରେ ମୁଇଁ ହିଆଡ଼େ ସଫାସଫି କରି ବସଲି, ତାରପରେ ଇମାନେ ଦୁହି ବାପ ଉଠିଗଲେ। ଆଉ ତାରପରେ କାଣା ନାଟକ ଷ୍ଟାର୍ଟ ହେଇଗଲା। ତ ଏନ୍ତା କରି କରି 8:30 ହେଇଗଲା। ଆଜ୍ଞା କହିଲେ ମୁଇଁ ଆସୁଛେଁ କହିଲେ, ବାଥରୁମ୍ ଯାଇଛନ୍ ତାପନେ। ତ ମୁଇଁ ଇଆଡ଼େ ବାବୁକେ ତେଲ୍ ତୁଲା ମାଲିସ୍ କରିଦେସି ଆଉ ତାର ଖାଇବାଟା ରେଡ଼ି ରୁଡ଼ା କରିଦେସି। ତାରପରେ ଆଜକା କାଣା ବନାମା ଯେ ଡିସାଇଡ୍ କର୍ମା। ଆଜ୍ଞା ତ ଆନିଥିଲେ କାଲକା ପନିର। ଯଦି ମୌସମ ଭଲ୍ ଥିବା ବେଲେ ଯିମା, ଆଉ ମୌସମ ଭଲ୍ ନି ଥିଲେ ନି ଯାଉଁ କହିକରି। ତ କାଲକା ବଜାର ଯାଇଥିଲୁ, ତ ହେନୁ ଆସ୍ଲା ବେଲେ ପନିର ଆନି ଆସିଥିଲେ ଆଉ ଛତି ବି ଆନି ଆସିଥିଲେ। ତ ଦେଖମା ଆଜକା କାଣା ବନାବେ ଯେ। ଆଜ୍ ସଣ୍ଡେ, ମାନେ ଆଜ୍ଞା ଆଜକା ଘରେ ରହେବେ, ତ ତାକର୍ ପସନ୍ଦ ଆମେ ଆଜକା ଖାଏମା, ତାକର୍ ରନ୍ଧା ଖାଏମା କଥା, ତାକର୍ ହାତର୍ ରନ୍ଧା। ତ ଚାଲୁନ୍, ଭିଡ଼ିଓଟେ କଣ୍ଟିନ୍ୟୁ ବନିଥାଉନ୍, ବାବୁକେ ତେଲ୍ ମଖେଇ ଦେସି, ତାରପରେ ଫେର୍ କଥା ହେମା। ମୁଇଁ ଇନ ପୂଜା ପୂଜି କରି କରି ଆସିଗଲିନ, ଆଉ ଆସିକରି ଇଟା ବସେଇ ଦେଇଛେଁ ଏଛେନିକା ଗୁରସ୍, ଗୁରସ୍ ବସେଇ ଦେଇଛେଁ, ଆଉ ତାରପରେ ଇନେ ମୁଇଁ ବିରି ବୁତରେଇ ଦଉଛେଁ ଇଟା। ଆଜକା ଘରେ ରହେମୁ ବେଲେ ହେଥିଲାଗି ମୁଇଁ ଭାବୁଛେଁ ବରା ବନାମି କହିକରି, ଆଉ ତାର୍ ସାଙ୍ଗେ ଇଟା କାବଲି ଚନା ବୁତରେଇ ଦଉଛେଁ। ତ ନା କେନ୍ତା ହେଲା ଯେ କିଏ ଜାନିଛେ, ସବୁଥି ସୁରି ହେଇଯାଇଛେ, ସବୁଥି, ଚନା ଥି, ବିରି ଥି, ସବୁଥି। ପୁରା ଚାଏର୍ ଥର ଧୁଇଲି ନ ବିରିକେ, ହେଲେ ବି ଗୁଟେ ଗୁଟେ ସୁରି ବାହାରୁଛନ୍ ନ। ତ ଆଉ ଥରେ ଯେତ୍କି ବେଲେ ପିସାମି, ହେତ୍କି ବେଲେ ଆଉ ଥରେ ପାଏନ୍ ଦେଇଦେମି। I ତ କେନ୍ତା କେନ୍ତା କିଲଉଛେ। ଆଉ ଇନ ଚାଉଲ୍ ଦେଖୁନ୍, ବିରିର ପୁରା କଲର୍ ଚେଞ୍ଜ ହେଇଛେ, ପୁରା ଧଲା ନି ଦିଶବାର୍ ସେଟା। ଇନ ଚାଉଲ୍ ଆଉ ବିରି ବୁତରଉଛେ ଏଇଟା। ତ ଇନେ ଟାଇମ୍ 12 ବାଜିଗଲାନ, ଆଉ ଛତୁ ଛୁତା ଆଜ୍ଞା ସବୁ କାଟି କୁଟା ଦେଇଛନ୍। ଆମେ ଆରାରୁଟ୍ ପାଉଡର, ହଲ୍ଦି, ମିର୍ଚା ପାଉଡର ଟିକେ ଦେଇ ଦୁଆ କରି ଗୁଲି ଗୁଲା ଦେଲି, ଆଉ ସେଟାକେ ଏଛେନିକେ ଆମେ ଛାଇନି ଦଉଛେ, ଆଉ ବାକି ସବୁ କଟା ହେଇଛେ, ଆପଣମାନଙ୍କୁ ଦେଖଉଛେ। ତ ଇନେ ଆଦି ଛତି ଦେଇ ଦେଇଛେଁ, ଆଉ ଇନେ ଚାଉଲ୍ ବସେଇ ଦେଇଛେଁ, ପଲାଉ ଚାଉଲ୍ ରାନ୍ଧି ଦଉଛେଁ ଏଛେନି ମୁଇଁ, ଜଲ୍ଦି ହେଇଯିବା କହିକରି। 12 ତ ବାଜିଗଲାନ। ବାକି ଶାଢ଼ୀ ଆନିଥିଲି ଫଲ୍ସ ଲଗାମି କହିକରି, ଦେଖମି ହେଥିରୁ ଗୁଟେ ଦୁଇଟା ଲଗେଇଦେମି ଭାବୁଛେଁ ମୁଇଁ, ଯଦି ଟାଇମ୍ ହେବା ବେଲେ। ଆଉ ଆଜ୍ଞା ଏଇନେ ସବୁ କାଟି କୁଟା କରି ଥୁଇ ଦେଇଛନ୍ ଆଦେ। ଆଉ ଟିକେ ପାପଡ଼ ଅଛେ, ଏଇଟା ପାପଡ଼ ଛାନିଦେମି କହୁଛେଁ। ଆରେ ମୋର୍ ଛତୁ ମୁଇଁ ମାନେ ଭିଜେଇନି ସେଟାକେ, ଟିକେ ଶୁଖା ଶୁଖା ଏନ୍ତା ରଖିଛେଁ। ଶୁଖା ଶୁଖା ରଖିଲେ ଟିକେ କ୍ରଞ୍ଚି କ୍ରଞ୍ଚି ହେସି, ଭଲ୍ ଲାଗ୍ସି, ତ ହେଇଥିଲାଗି ବୋଲି। କିଛି କଲର୍ କୁଲରି ଦିଆ ହେଇନି, ଏନ୍ତା ନର୍ମାଲ୍ ଅଛେ। ଯେତେବେଲେ ତ ରନ୍ଧା ହେବା, ହେତେବେଲେ କଲର୍ ପାଉଡର, ମିର୍ଚା ପାଉଡର ସବୁ ଦିଆ ହେବା, ତ ହେଇଥିଲାଗି ବୋଲି ମୁଇଁ ଆଉ କିଛି କଲର୍ କୁଲରା ଦେଇନି। ଜଲ୍ଦି ହେଇଯିବା, ହେଥିଲାଗି ଛତୁ ରାନ୍ଧି ଦଉଁ କହିଲେ, ନାହେଲେ ପନିର ବି ଆନିଥିଲେ, ବାକି ପନିର ନି ରାନ୍ଧୁ, ଛତି ରାନ୍ଧି ଦଉଁ କହୁଛନ୍। ପନିରକେ ବି ହେନ୍ତା ହିଁ ବନାମୁ କହୁଥିଲେ। ତ କେନ୍ତା କାଣା ରାନ୍ଧବେ ଅଛି ଆଜ୍ଞା, ପୁରା ଫୁଲ୍ ଭିଡ଼ିଓ ଦେମି ଆଜିରଟା। ବାକି ଦିନେ ତ ଅଧା ରାନ୍ଧସି ଆଉ ବାକି ରାନ୍ଧି ରୁନ୍ଧା ସାରସି ଆଉ ଦେଖାସି। ତ ଇନେ ମୋର୍ ପଟି ପୁଟା ଡସା ହେଇଗଲା। ଆଉ ଇଟା ଶାଢ଼ୀ ଅଛେ, ଫଲ୍ସ ଲଗେଇ ପକାମି ଇନେ ମୁଇଁ। ବାବୁକେ ଶୁଏଇ ଦେଲିନ, ଶୁଇ ପଡ଼ିଛେ ସେ, ଏଛେନ୍କା ହିଁ ଶୁଇଛେ। ତ ଆଜକା ନାନୀ ଘରକୁ ଆସ୍ବ କହୁଛୁଁ, ଦେଖୁଁ କେତେବେଲେ ଆଉଛନ୍ ନାନୀ ଘରେ। ମୁଇଁ ବସିଗଲି ଇଟା ଫଲ୍ସ ଲଗାବାର୍କେ। ଆଉ ମୌସମ ବଢ଼ିଆ ଏଛେନ୍ ଟିକେ କଲାନ, ବାକି ମାନେ ବର୍ଷା ହେଲେ ଯେନ୍ତା ବାଦଲ ପାଗ କରସି, ସେନ୍ତା ବାଦଲ ପାଗ ନ କରିଛେ। ଆଉ ଟିକେ ବାକି କ୍ଲିୟର ହେଲାନ ଏଖିନିକା, ଟିକେ ଟିକେ ଖରା ବାଗିର୍ ମାନେ ହେନ୍ତା ଦେଖାବା ଲାଗି ହଉଥିଲା, ଲେକିନ୍ ଫେର୍ ଖାପି ଦେଲାନ। ତ ଦେଖୁଁ ନାନୀ ଘରେ କେତେବେଲେ ଆଉଛନ୍ ଯେ, ଆସ ତ କହିଛୁଁ, ହେବା ବେଲେ ସନ୍ଧ୍ୟା ବେଲେ ଆର୍କେ ଯିମା ପାର୍କ ବୋଲି କହୁଛୁ। ଯଦି ସୁବିଧା ହେବା ବେଲେ ଯିମା, ନି ହେଲେ କାଁ କର୍ମା, ଘରେ ଥିମା। ବର୍ଷା ବର୍ଷି ଯଦି ନି ହେବା ବେଲେ ଯିମା। ଆଉ ଆଜକା ତ ସଣ୍ଡେ ଦିନଟା ଯେନ୍ତା ହେଲେ ଛୁଟି କରବ କହିଲେ ଆଜ୍ଞା, ନି ଯାଇ ତ କାଁ ହେଇଗଲା କହିଲେ, ତ ହଉ ଠିକ୍ ଅଛେ କହିଲି। ତ ଫିର୍ ଚାଲୁନ୍, ବାବୁ ଶୁଇଛେ ବେଲେ ମୁଇଁ ଏଛେନିକା ଗୁଟେ ଦୁଇଟା ମାନେ ଫଲ୍ସ ଲଗେଇ ପକାସି ଯଦି ହେବା ବେଲେ। ଆଉ ନାଇଁ, ଟିକେ ନ ପକେଇଛେ। ହଁ, ତ ଫିର୍ ଚାଲୁନ୍, ଭିଡ଼ିଓ ଥି କଣ୍ଟିନ୍ୟୁ ବନେଇଥାଉନ୍। କହିଥିଲି ଆଜ୍ଞା ପୁରା ଭିଡ଼ିଓ ବନାବେ ଦେବି କହିକରି, ଲେକିନ୍ ଦେଇ ନି ପାରଲି, ମାନେ ଭିଡ଼ିଓ ବନେଇ ନି ପାରଲି କହ ତ। ଆଉ ଇଟା ବନେଇ ଯାଇଛେ ଆମର ମସରୁମ୍ ଚିଲ୍ଲି, ଆଉ ତାର୍ ଉପରେ ଆଜ୍ଞା ପକେଇ ଦେଇଛନ୍ ଚିଜ୍, ଆଉ ମୁଇଁ ଇହାଦେ ପାପଡ଼ ଟିକେ ଛାନି ଦେଇଛେଁ, ଆଉ ଇଟା ଭାତ୍ ଆମେ ଖାଇମୁ ଏଛେନି। ତ ଭାତ୍ କମ୍ କରିଛେଁ ମୁଇଁ, କାଏଁଯେ କି ଆଜ୍ଞା ମୁଇଁ ଭାତ୍ ନି ଖାଏ, ଭାତ୍ ନି ଖାଏ ହଉଥିସନ୍ ସବୁବେଲେ, ତ ହେଥିଲାଗି ଭାତ୍ ପକା ହେସି। ତ ହେଥିଲାଗି ମୁଇଁ କମ୍ ଭାତ୍ କରିଛେଁ, ଏତ୍କି ଆମକୁ ଆରାମସେ ହେଇଯିବା। ଆଉ ଆମର୍ ଗୁନୁ ବି ଏନେ ଶୁଇକରି ଉଠିଗଲାନ। ତ ଚାଲୁନ୍ ଫେର୍ ଖାଇ ସାରସି ଆଉ କଥା ହେମା ଫେର୍ ଆପଣମାନଙ୍କର୍ ସାଙ୍ଗେ। ସେ ହାତ୍ ଟିକେ ଟିକେ ଲମେଇ ଦଉଛେ ଏଦି। ହେଇଗଲାନ। ଆଉ ବିରିକେ ପହେଲା ମୁଇଁ ପିସେଇ ଦେସି, ଆଉ ତାରପରେ ସନ୍ଧ୍ୟା ଦେମି କହୁଛେ, ବାକି ଅନ୍ଧାର ହେଲାନ। ଅନ୍ଧାର ହେଲାନ, 5 ବଜେ ଅନ୍ଧାର ହେଇଗଲାନ। ଆଗ ପିସେଇ ଦେସି, 5:30କେ ଠିକ୍ ସନ୍ଧ୍ୟା ଦେଇଦେମି। ପୁରା ସୁରି ହେଇଯାଇଛନ୍ ରେ ବୁଆ ସବୁଥି। ଖାଲି ବିରିକେ ଆଗ ପିସେଇ ଦେସି, ତାରପରେ ବିରି ଆଉ ଚାଉଲକେ ତାର୍ ପରେ ପିସାମି ଏଥିନ। ଆଉ ପିସେଇ ପୁସା ସାରଲେ ତାରପରେ ସନ୍ଧ୍ୟା ଦେମା। ଏଇନେ ଷ୍ଟାର୍ଟ ହେଇଗଲା ମୋର୍ ରନ୍ଧାବଢ଼ା ରାତିରଟା। ଆଉ ପହେଲା ତ ଆଲୁକେ ଆଉ ଚନାକେ ସିଝେଇ ଦେମା। ଆଉ ଆଜ୍ଞା ପିଆଜ୍ କାଟି ଦେଇଛନ୍ ଆଦେ, ବାକି ସୁଜି ସୁଜା ଦେଇକରି ଏଛେନି ମୁଇଁ ବନାମି। ମେସଙ୍ଗା ପତର୍ ବି ଆନି ଦେଇଛନ୍। ଆଉ ଆଦେ ମୋର୍ ବିରି। ଏଇଟା ମୁଇଁ ସନ୍ଧ୍ୟା ସୁନ୍ଧି ଦେଇ ସାରିଲା ପରେ ଆସଲି। ଆଗ ବିରି ବୁରା ତ ପିସେଇ ଦେଇଥିଲି, ଆପଣମାନେ ତ ଦେଖଲେ। ଆଉ ତାରପରେ ମୁଇଁ ଏଇଟା ବନେଇଦେମି ଏଛିନି ବରା କହେଲି। ଆଉ ଏତ୍କି ବେଲକେ ନାନୀ ଘରେ ଆସିକରି ପହଞ୍ଚିଲେ। ଏଇଟା ହେଇଯାଇଥିଲାନ କେତେ, 6:30 ହେନ୍ତା ବାଜି ଯାଇଥିଲାନ, ନାନୀ ଘରେ ଆସିକରି ପହଞ୍ଚିଲେ। ଆଉ ନାନୀ ଘରେ ଆକ୍ଚୁଆଲି ତାଙ୍କର କାଣା ଅନଲାଇନ୍ କରବାର୍ ଥିଲା, ତ ହେଥିଲାଗି ଆସିଲେ, ନାହେଲେ ନାନୀ କହୁଥିଲା ମୌସମ ଖରାପ ଅଛେ, ଆମେ ନି ଯାଉଁରେ କହିକରି ମତେ ପହେଲାନୁ ଫୋନ୍ କରିଥିଲା। ତ ମୁଇଁ କହିଲି ଠିକ୍ ଅଛେ, ଦେଖବ ଯଦି ଭଲ୍ ହେବା ମୌସମ ବେଲେ ଆସ୍ବ, ନାହେଲେ ନାଇଁ। ମାନେ ସେ ଭାବୁଥିଲା କାଣା ବର୍ଷା ହେବା କହିକରି। ତାରପରେ ଫାଇନାଲି ଆସ୍ଲେ ଏଇଟା, ଆଉ ମୁଇଁ ବନାବାରଟା ଷ୍ଟାର୍ଟ କଲି। ଇନେ ବରା ଆଉ ଆଲୁ ଚନା ସିଝେଇ ଦେଇଛେଁ, ଆଉ ତାପରେ ବରା ବନାବାରଟା ଇନେ ଷ୍ଟାର୍ଟ କରିଦେଇଛେଁ। ତ ଚାଲୁନ୍ ଦେଖୁନ୍, ମୁଇଁ ଆଜକା ହୋଟେଲ ଲେଖେ ବରା ବନଉଛେଁ କି ନିଜର୍ ଘରେ ଖାଇବାର୍ ଲେଖେ ବନଉଛେଁ ଯେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରିଥାଉନ୍। ଗରମ ଗରମ ବଡ଼ା ଚନା ନାନୀ ଖାଉଛେ, ଜୋସି ଭିଡ଼ିଓ ବନଉଛେ ଇହାଦେ। ଆଜ୍ଞା ଇହାଦେ ଆଉଛନ୍ ଖାଇବାର୍ ଲାଗି। ପାଏନ୍ ଗ୍ଲାସେ କିହେ ନି ଆନି। ଆଉ ମୁଇଁ ଏନେ ବସିଛେଁ। ବଡ଼ା ବି ବଢ଼ିଆ ଲାଗୁଛେ, ଚନା ବି ବଢ଼ିଆ ଲାଗୁଛେ। ମୁଇଁ କହିଦଉଛେ, ଏମାନେ ସମସ୍ତେ ଭିଡ଼ିଓ ବନାବାର୍ଥି ଲାଗିଛନ୍। ଟାଇମ୍ ବାଜିଗଲାନ 10, ଆଉ ସମସ୍ତେ ଆମେ ଦେଖୁଥିଲୁ ଫିଲ୍ମ ଆଜ୍ଞାକର୍ ଲ୍ୟାପଟପ୍ ଥି। କଞ୍ଚନା ନୂଆ ନେକି କିଏ ଜାନେ ଗୋ, ସେ ପହେଲାଟା ଯେନ୍ ଗଙ୍ଗା ଆଉ ଶିବା ଥିସନ୍ ହେଟା। ସେଟା ପହେଲା ୱାନ୍ଟା କି ଟୁଟା ଯେ କିଏ ଜାନିଛେ। ସଭେ ନି ଖାଉଁ ନି ଖାଉଁ ହଉଛନ୍। ଇଦି ଚନା ତରକାରୀ ଅଛେ, ମାନେ ପିଠା ବନେଇ ଦଉଛୁ, ଟିକେ ଟିକେ ଖାଇ ଖୁଆ ଦେମା କହିକରି। ଆଉ ଏଇଟା ମୁଇଁ ବନଉଛେଁ ପିଠା। ନାନୀ ତ ମୁଇଁ ଖାଏନି କହୁଛେ, ନାନୀ ଘରକୁ ଜବରଦସ୍ତି ଇନ ରଖି ପକେଇଛୁ। ସକାଲୁ ପଲାବ ଉଠୁନ୍ ସାର୍ କହିଲୁ ବେଲେ ହଁ କହୁଛନ୍। ନାନୀ ଆକ୍ଚୁଆଲି କାଲକା ଯିବା ତ ମା ଘରକେ, ମାନେ ମାର କାଲକା ବର୍ଷକିଆ ଏ, ବର୍ଷେ ହେଲା ତାର୍ ଖରାପ ହେବାରଟା। ତ ଯିବା ତିଥି ହିସାବ ଥି, ଆଉ ଡେଟ୍ ହିସାବ ଥି ଦେଖଲେ, ମାନେ ଡେଟ୍ ହିସାବ ଥି ଦେଖଲେ ମା ନଭେମ୍ବର 9 ତାରିଖ ଖରାପ ହେଇଛେ, ଲେକିନ୍ ତିଥି ହିସାବ ଥି ଦେଖଲେ ମାନେ କାଲକା ପଡୁଛେ, ତ ହେଥିଲାଗି ତିଥି ହିସାବ ଥି କରୁଛନ୍। ତ ନାନୀ ଯିବା ସିଆଡ଼କେ, ନେଇ ରହୁଁ କହୁଥିଲା, ମୁଇଁ ଜବରଦସ୍ତି ରଖି ପକେଇଛେଁ। ବାକି ନେଇ ନ କେହି, ରହିଯ ରହିଯ କହିନୁ, ନାଇଁ ନାଇଁ କହୁଥିଲା। ଛୁଆମାନେ କୋଚିଂ ଯିବେ, ଜସିର ଫେର୍ କାଲକା ଫେରୱେଲ୍ ଅଛି, ତ ଫେର୍ ହେଥିଲାଗି। ଫେରୱେଲ୍ ମାନେ କାଏଁଥିର୍ କରୁଛନ୍ ଯେ ମୁଇଁ ନି ଜାନି ହେତ୍କି, ବାକି ସେ କହୁଛେ ଯିମି କହିକରି, ଆଉ କଲେଜ ଯିବାରଟା ବି ଜରୁରୀ ଏ କହୁଛନ୍। ତ ଏଛେନ୍ ପିଠା ବନଉଛେଁ ମୁଇଁ, ପିଠା ଚନା ତରକାରୀ ଖାଏମୁ। ତ ଭିଡ଼ିଓଟା ଏତ୍କି ନୁହେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। କେଜାନେ ଭିଡ଼ିଓ ଛୋଟ୍ ହେଇକରି ଯିବା କି ମାନେ ଛୋଟ୍ ଭିଡ଼ିଓ ହେବା କି ବଡ଼୍ ଭିଡ଼ିଓ ହେବା, ହେଟା ତ ମୁଇଁ କହି ନି ପାରେ। ବାକି ସକାଲୁ ସନ୍ଧ୍ୟା ବେଲେ ତକ୍ ମୁଇଁ କାଣା କଲି ଯେ ସବୁ ତ ଏଇ ଭିଡ଼ିଓ ଥି ମାନେ ଦେମି। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଜୁହାର, ଜୟ ମା ସମଲେଇ।